ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଧାନ୍ ଚାଷରେ ଖାସ୍ କରି ଯେତେବେଲେ ଆମେ ଘାସ ମରା ଦିଆ ହଉଛି, ଆମେ ଘାସ ମରା ଦେବାର ଆଗରୁ କିଛି କଥା ନିହାତି ଜାଣବାର ଅଛି। ପ୍ରକୃତରେ କେନ୍ ଘାସ ମରା ଦେବାର କଥା, କେନ୍ କମ୍ପୋଜିସନର ଦରକାର, କେତେ ଦେବାର କଥା, ତାର ପ୍ରଭାବ ସବୁ କାଣା ପୁରା ଧାନ୍ ଉପରେ ରହୁଛେ, ଇଟା ବି ଜାଣବାର ଗୁଟେ ମୁଖ୍ୟ ଜିନିଷ୍ ଏ। କାଏଁକରି ବଏଲେ ଦେଖୁନ୍, ଚାଷୀ ଯେତେବେଲେ ଆମେ ଚାଷ୍ କରୁଛୁଁ, ସବୁ ସମିଆକେ ବର୍ଷ ବର୍ଷ ଧରି ଯଦି ଆମର୍ ଚାଷ୍ ଉପରେ ରହବାର ଅଛେ, ଆମକୁ ଜାନବାକେ ପଡ଼ବା ଯେ ଆମେ ହର୍ବିସାଇଡ୍, ଯେନ୍ଟା କି ଲଟା ମରା, ଘାସ ମରା ବୋଲିକରି କୁହା ହଉଛେ, କେନ୍ଟା କେନ୍ ସମିଆକେ କେତେ ଆମେ ଦେବାର କଥା। ଦର୍ଶକ ବନ୍ଧୁ, ମାର୍କେଟରେ ବହୁତ ଗୁଡ଼ାଏ ହର୍ବିସାଇଡ୍ ମାନେ ମିଲୁଛେ। ଯେତେବେଲେ ବି ଆମେ ଘିନିଯିମା ହର୍ବିସାଇଡ୍, ଘାସ ମରା, ଆମେ ଲଟା ମରା ଘିନବାର୍ ଲାଗି ଯାଉଛୁ, ଆମେ ଟେକ୍ନିକାଲକେ ଦେଖିକିରି ଜାନବାର୍ କଥା। ସେ ହିସାବରେ ଯଦି ଦେଖମା ବଏଲେ କମ୍ପାନୀ ତ ଆପଣ ବହୁତକେ ପାଏବେ, କେନ୍ କମ୍ପାନୀ, ସବୁ କମ୍ପାନୀ ଗ୍ୟାରେଣ୍ଟି ଦେବେ ମୋରଟା ବଢ଼ିଆ କାମ ଦଉଛେ, ପୁରା ଇ ଲଟା ମାରୁଛେ, ସେ ଲଟା ମାରୁଛେ, କିନ୍ତୁ କିଛି ତ ତାର୍ ନିହାତି ହିସାବରେ ସାଇଡ୍ ଇଫେକ୍ଟ ବି ଅଛେ, ଧାନ୍ ଉପରେ ତାର୍ ପ୍ରଭାବ ରହୁଛେ। ମାନେ କେନ୍ ସ୍ତରରେ କେନ୍ଟାକେ ଆମେ ଦେବାର୍ କଥା ନିହାତି ଜାନବାର୍ ଦରକାରୀ ଅଛେ। ଇ ସବୁକେ ଯଦି ଆମେ ଦେଖୁଛୁଁ ବଏଲେ ସବୁ ଯେତ୍କି ଘାସ ମରା ଅଛେ, ଇଟାକେ ଦୁଇ ଭାଗ କରାହେଇଛେ, ଗୁଟେ ହେଲା ପ୍ରି ଇମାର୍ଜେଣ୍ଟ ଆର୍ ଗୁଟେ ପୋଷ୍ଟ ଏମାର୍ଜେଣ୍ଟ। ମାନେ ଲଟା ନେଇ ହେବାର ଆଗରୁ ଆଉ ଲଟା ହେଲା ପରେ। ଆପଣ ଯେନ୍ ସମୟାକେ ରୁଆ କରୁଛନ୍, ସେ ସମୟାକେ 4-5 ଦିନ ଭିତରେ ଦେବାର୍ ଲାଗି ଗୁଟେ କୁହା ହେଇଥିସି, ସେଟା ହେଲା ଆମର ପ୍ରି ଏମାର୍ଜେଣ୍ଟ। ବୁନା ସମୟାକେ 3 ଦିନ ଭିତରେ ଆମେ ସେଟା ଦେଇଦେମା। କିନ୍ତୁ ଆର୍ କେତେ ଅଛେ, ଆମେ ଲଟା ହେଲା ପରେ, ଲଟା ହେଲା ପରେ ଫେର୍ ବି କେତେ କଥା ଅଛେ। ଦେଖୁନ୍, ଆପଣଙ୍କର ଲଟାକେ ହେବାର୍ କେତେ ଦିନ ହଉଛେ, 15 ଦିନର ଲାଗି ଗୁଟେ ଅଲଗା ଟେକ୍ନିକାଲ, ମାସେକର ଲାଗି ଅଲଗା ଟେକ୍ନିକାଲ, ମାସେ ଉପରେ ଯଦି ହେଇଛେ ବଏଲେ ବଡ଼ ଟେକ୍ନିକାଲ। ଆପଣ ଯେନ୍ଟାକେ ଯେନ୍ଥି ଲାଗ୍ବା ସେଟା ହିଁ ନେବାରଟା ହଉଛେ କେତେ କେତେ ବଢ଼ିଆ ଏ। ଆର୍ ସେଟା ଚାଷୀ ଭାଇମାନେ କରିଥିସନ୍। ଆମେ ପୁରା ଡିଟେଲ ଜାନମା। ପହଲା କଥା ହଉଛେ, ଦରକାର ଯଦି ନେଇନ ବଏଲେ ଘାସ ମରା ନେଇ ଦେବାରଟା ହଉଛେ ବଢ଼ିଆ। ଯେତେ ସମ୍ଭବ ହଉଛେ ଖରାଦିନିଆ ଜୁତ୍ କରୁନ୍, ଉଖନି ୱିଡୋର ଚଲଉନ୍, ତାପରେ ଘିଚବାର୍ ବ୍ୟବସ୍ଥା କରୁନ୍। ଯଦି ଇ ସବୁରେ ଆମେ ଦେଖଲା ଯେ ନେଇ ହେଇପାରୁଛେ, ତାର୍ ପରେ ଯାଇକରି ଆମେ ଲଟା ମରାର ରାସାୟନିକ ଦିଗ୍କେ ଆମେ ଯିବାର୍ କଥା। ଇଟା ହେଲା ମୁଖ୍ୟ କଥା। ପହଲା କଥା ହଉଛେ ଦର୍ଶକ ବନ୍ଧୁ, ବୁଟାକ୍ଲୋର 50 ଶତକଡ଼ା EC 1 ଲିଟର 1 ଏକରେ ଲାଗ୍ସି, ଆଉ ପ୍ରିଟିଲାକ୍ଲୋର 50 ଶତକଡ଼ା EC ଇଟା 600 ml ଲାଗ୍ସି 1 ଏକରରେ। ଇ ଦୁହି କମ୍ପୋଜିସନ ଗଜା ହେବାର ଆଗରୁ ଦିଆଯାଏସି, ରୁଇବାର 3ରୁ 5 ଦିନ ଭିତରେ ଦିଆଯାଏସି। ଆର୍ ଗୁଟେ ହେଲା ଆକାଡିଆର ଜିଲ୍, ଇଟା ଯେନ୍ଟା 80 ଶତକଡ଼ା WP, ଇଟା 50 ଗ୍ରାମ ଲାଗ୍ସି। ମାନେ ପହଲା ରୁଆର 3ରୁ 5 ଦିନ ଭିତରେ ଇଟାକେ ଦିଆଯାଏସି। ଇ ଯେନ୍ କମ୍ପୋଜିସନ, ଇ ତିନିଟା ବୁଟାକ୍ଲୋର, ପ୍ରିଟିଲାକ୍ଲୋର ଆଉ ଆକାଡିଜାର୍ଜିଲ୍ ଯେନ୍ଟା ବୋଲିକିରି କୁହାହଉଛେ, ଇଟାକେ ଆମେ 3 ଦିନ ଭିତରେ ଇଟାକେ ଦିଆଯାଏସି, 3ରୁ 5 ଦିନ, ଇଭିନ୍ ଦରକାର ଦେଖିକିରି ଆପଣ 7 ଦିନ ଭିତରେ ବି ଇଟାକେ ଆପଣ ଦେଇପାରବେ। ଧରୁନ୍ ଯେନ୍ ଜାଗାରେ ରୁଇବାର ପୁରା 15 ଦିନ ହେଇଗଲା, ଆର୍ ତାର୍ ପରେ ଯଦି ଆମେ ଦେବାର୍ ଲାଗି ଯାଉଛୁଁ, ଆମେ କେତେଟା କମ୍ପୋଜିସନକେ ଆମେ ଦେଇପାରମା? କେନ୍ କେନ୍ କମ୍ପୋଜିସନ 15 ଦିନ ଭିତରେ ଯଦି ଆମେ ଦଉଛୁଁ, ଇଥୋକ୍ସି ସଲଫୁରାନ 15 ଶତକଡ଼ା WDG, ଇଟା 50 ଗ୍ରାମ ରୁଇବାର 15 ଦିନରେ। ଫେନୋସ୍କାପ୍ରପ୍ ପି ଇଥାଇଲ 9.3 EC 250 ml ଲାଗ୍ସି, ଇଟା ବି ରୁଇବାର 15 ଦିନ ପରେ ଇଟା ଦିଆଯାଏସି। ଆଉର୍ ଗୁଟେ କମ୍ପୋଜିସନ ହଉଛେ କ୍ଲୋରିମ୍ୟୁରାନ 10% ଆର୍ ମେଟସଲଫ୍ୟୁରାନ ମିଥାଇଲ 10% WP 8 ଗ୍ରାମ ଲାଗ୍ସି। ଇଟା ବି ଇଟା ପହଲା ରୁଇବାର 15 ଦିନ ପରେ ଇଟାକେ ଦିଆଯାଏସି। ଦର୍ଶକ ବନ୍ଧୁ, ଇ ଟେକ୍ନିକାଲକେ ଆପଣ ସିଧା କାଣା କରିପାରବେ, ଆପଣଙ୍କର ରୁଇବାର ଧରୁନ୍ 15 ଦିନ ହେଇଗଲା ନା, 2-4 ଦିନ ଇଆଡ଼େ ସିଆଡ଼େ ବି ହେଇଛେ ବଏଲେ ଇଟାକେ ଆପଣ ଦେବାର ବ୍ୟବସ୍ଥା କରିପାରବେ। ଦେଖୁନ୍, ମାର୍କେଟରେ ଇ ସମାନ କମ୍ପୋଜିସନର ବହୁତ ଗୁଡ଼ାଏ ଅଛେ। ଆପଣ ଇଟା ଦିଅ, ସେଟା ଦିଅ, ସେଟା ନୁହେଁ କଥା। ଧରୁନ୍ 15 ଦିନରୁ ଅଧିକ ହେଇଗଲା ବଏଲେ କେନ୍ କମ୍ପୋଜିସନକେ ଆମେ ନେମା, କେନ୍ ହର୍ବିସାଇଡ୍କେ ନେମା ବଏଲେ ଭଲ୍ ହେବା? ଦେଖୁନ୍, ଦୁଇଟା ଟେକ୍ନିକାଲ, ଯେନ୍ଟା କି ଆଜିମ୍ ସଲଫୁରାନ 50% AF, ଇଟା 30 ଗ୍ରାମ ଲାଗ୍ସି। ଇଟା ଆପଣ 18 ଦିନ ଭିତରେ ବି, ତାମାନେ 20 ଦିନ ତକ୍ ବି ଆପଣ ଦେଇପାରବେ। ଆଉ ଗୁଟେ ହେଲା ପାଇରାଜୋ ସଲଫୁରାନ ଇଥାଇଲ 10% WP, ଇଟା ବି 12ରୁ 18 ଦିନ ଭିତରେ ବି ଇଟାକେ ଆପଣ ଦେଇପାରବେ। ପହଲା ତ 3ରୁ 5 ଦିନ ଭିତରେ କେନ୍ଟା ଦେଇପାରମା, ତାରପରେ ଯେନ୍ଟା କି ହେଲା 18 ଦିନ ଭିତରେ କେନ୍ଟା ଆମେ ଦେଇପାରମା, 15 ଦିନ ଭିତରେ କେନ୍ଟା ଦେଇପାରମା, ସେ ଟେକ୍ନିକାଲ ମାନେ ଜାନଲା। ଯେନ୍ ଟେକ୍ନିକାଲ ଗୁଡ଼ାକ ଅଛେ ଆପଣଙ୍କର ପୁରା ହେଲା 30 ଦିନ ପରେ, 30 ଦିନ ଯଦି ଲଟାକେ ହେଇଗଲା ବେଲେ ନିହାତି ଆମେ ବଡ଼ ଟେକ୍ନିକାଲ। ଆର୍ ବଡ଼ ଟେକ୍ନିକାଲ ଭିତରେ ଯଦି ଆମେ ଦେଖମା ବେଲେ ବେସପାରିକ ବେସ୍ ସୋଡିୟମ। ଇଟା ହଉଛେ ଦର୍ଶକ ବନ୍ଧୁ ବେସପାରିକ ବେସ୍ ସୋଡିୟମ 10% SC, 80 ଗ୍ରାମ ଗୁଟେ ଏକରରେ ଲାଗ୍ସି। ଧାନ ବୁନବାର 30 ଦିନ ଭିତରେ ଇଟାକେ ଆପଣ ରୁଆ ହଉ, ବୁନା ହଉ, 30 ଦିନ ଭିତରେ ଇଟାକେ ଆପଣ ଦେବାର ବ୍ୟବସ୍ଥା କରିପାରବେ। ଦେଖୁନ୍, ଇ ଟେକ୍ନିକାଲ ମାନକେ ଆପଣ ବଜାରରେ ବହୁତ ଗୁଡ଼ାଏ ସବୁ ମାର୍କେଟରେ ଆସୁଛେ। ସେଟାକେ ଯେତେବେଲେ ବି ଆପଣ ଘିନି ଯାଉଛନ୍ କେନ୍ସି ରାସାୟନିକ ହର୍ବିସାଇଡ୍, କେମିକାଲ ହର୍ବିସାଇଡ୍ ବୋଇଲେ ଆପଣ ସିଧା ଦେଖବେ ଆପଣଙ୍କର ଲଟାର ଏଜ୍ କେତେ ହଉଛେ, କେତେ ଦିନିଆ ଲଟା, ଆର୍ କେନ୍ ଟେକ୍ନିକାଲ ଦେଲେ ଠିକ୍ ହେବା, ସେଟାକେ ଯଦି ନିଘା କରି ଦେବେ ବୋଇଲେ ଆପଣ ବହୁତ ବଢ଼ିଆ ପୁରା ଲଟା ମରା ବ୍ୟବହାର କରିପାରବେ। ନିହାତି ଇଟାକେ ଧ୍ୟାନ ଦଉନ୍। କିନ୍ତୁ କେତେ ଜାଗାରେ ଦର୍ଶକ ବନ୍ଧୁ କାଣା ହଉଛେ, ଦୁକାନୀ ମାନେ ନିଜର ଫାଇଦାର ଲାଗି ହଉ କିମ୍ବା ଚାଷୀର ସମିଆ ନେଇନ, ମତେ ଜଲଦି ରିଜଲ୍ଟ ଦରକାର, ଆଜି ଦେମି, 3-4 ଦିନ ଭିତରେ ପୁରା ମତେ ରିଜଲ୍ଟ ଦରକାର। ସେ ଜାଗା ମାନକେ କାଣା ଦୁଇ ତିନିଟା ଟେକ୍ନିକାଲ କେ ମିଶେଇକିରି ଦିଆ ହଉଛେ। ନୋ ଡାଉଟ ଅଲ୍ ମିକ୍ସ କେ ଦିଆ ଯାଇ ପାରବା ସବୁଥି। ତାର ବାହାରେ ବି ଆପଣ ପ୍ରିଟିଲାକ୍ଲୋର ବି ଦେଲେ, ବେସପାରିକ ବେସ୍ ସୋଡିୟମ ବି ଦେଲେ, ଆର୍ ବି ସେଥି ଆର୍ ଗୁଟେ ଟେକ୍ନିକାଲ ମିଶେଇ ଦେଲେ, ଏନ୍ତା ଦୁଇଟା ତିନିଟା ଟେକ୍ନିକାଲ ଯେତେବେଲେ ମିଶା ହଉଛେ, ଆପଣ ନୋ ଡାଉଟ ଲଟା ପୁରା 3 ଦିନ ଭିତରେ ମରିଯିବା, କିନ୍ତୁ ତାର ପ୍ରଭାବ ବି ଜମି ଉପରେ ନିହାତି ରହେବା। ଆପଣ ଆର ବର୍ଷକେ ଜମି ସଜାଲା ବେଲକେ ପୁରା ପଥର ଭଲିଆ ହେଇଯିବାର ବି ଭୟ ରହିଛେ। ମାନେ ଆପଣ ଫେର୍ ଗାଏ ଜମିକେ ସଜାବାର ଲାଗି ଆପଣଙ୍କୁ ନିହାତି ଆର୍ ଅଧିକ ପଇସା ଖର୍ଚ୍ଚା କରବାକେ ପଡ଼ବା। ସେଥିର୍ ଲାଗି ଆପଣ ଚାର୍ ପାଞ୍ଚଟା ଟେକ୍ନିକାଲ ମିଶେଇକିରି ନେଇ ଦେବାରଟା ବଢ଼ିଆ ହଉଛେ। ଯେତ୍କି ପୁରା ରେକମେଣ୍ଡେଡ ଡୋଜ୍ ଯେନ୍ଟା ଦେବାର୍ ଲାଗି ଏକ୍ସପର୍ଟ ମାନେ କୁହା ହେଇଛେ, ସେ ଜିନିଷ୍ ହିଁ ଦେବାରଟା ସବୁନୁ ବଢ଼ିଆ ହେ। ଏତ୍କି ଜିନିଷ୍କେ ଆପଣ ଧ୍ୟାନ ରଖୁନ୍। ନିହାତି ଆପଣ ଲଟା ମରା ଦେବାର ଆଗରୁ ମାନେ ଏତ୍କି ଯଦି ଜାନିଛନ୍ ବୋଇଲେ କିଛି ଅସୁବିଧାରେ ନାଇଁ ପଡ଼ିବେ।